ହାଇ ଫ୍ରେଣ୍ଡସ୍ ମାନେ, ଆଜି ଦେଖ ଆମ ଘରେ ସ୍ପେଶାଲ୍ କିଛି ବନୁଛେ। ଦିଦି ଆମର୍ ଗୁଡ଼ ପାକ୍ କରୁଛନ୍। ଆରସା ପିଠା ଲାଗି ଦିଦି ତିଆରି କରୁଛନ୍। ତ ସ୍ପେଶାଲ୍ କିଛି ଥିବା ବୋଲି ହିଁ ଦିଦି ଆରସା ପିଠା ଲାଗି ସବୁ ତିଆରି କରୁଛନ୍। ତ ଆପଣମାନେ ତ ସଭେ ଜାନିଛ, ଆମ ପଶ୍ଚିମ ଓଡ଼ିଶାରେ ନୂଆଖାଇ ସରଲା ପରେ ମାଗଲା ଝିଅକେ ନୂଆଖାଇ ଯୁଗାଡ଼ ନି ଦେସନ୍। ତ ଆମେ ବି ଇ ସବୁ ତିଆରି ଚାଲିଛେ ନୂଆଖାଇ ଯୁଗାଡ଼ ଲାଗି, ଆମର୍ ଭାଇ ବହକେ ଦେଖି ଯିବା ଲାଗି। ତ ଦିଦି କେତେ ସୁନ୍ଦର ଦେଖ ଆରସା ପିଠା ବନଉଛନ୍। ଦେଖ, ସକାଲେ ଆମେ ରେଡ଼ି ହେଇକିନା ବାହାରୁଛୁଁ। ମୋର୍ ବୁହେନ୍ ଆର୍ ମୁଇଁ ଆଗେ ଆଗେ ବାହାରିକିନା ଯାଉଛୁଁ। ପଛେ ଦେଖ ଆମର୍ ଫ୍ୟାମିଲି ପୁରା ଚାଲୁଛନ୍। ଦେଖ, ନୂଆଖାଇ ଯୁଗାଡ଼ ଧରି ମୋର୍ ଭାଇ ଆଗେ ଆଗେ ଚାଲୁଛେ, ତାର୍ ପଛେ ବୁହେନ୍, ତାପରେ ଦୁଇଟା ଲଭଲି ନେହା, ତାପରେ ମୋର୍ ଭାଇ, ଦିଦି, ପୁରା ଫ୍ୟାମିଲି ପୁରା ଆମେ ମସ୍ତି କରି କରି ତାଙ୍କ ଘରକେ ଯାଉଛୁଁ। ବହୁତ ଭଲ୍ ଲାଗୁଛେ। ତାଙ୍କ ଘର ପହଞ୍ଚି ଗଲୁ। ଏଇଟା ତାକର୍ ବଡ଼ମା ଏ ଝିଅର। ଦେଖ, ଆମର୍ ଭାଇ ବହ ସବକେ ମୁଣ୍ଡିଆ ମାରୁଛେ।